ହ୍ୟାଲୋ ମୋର୍ ଭାଇ ବହେନ୍ ମାନେ, ଆଜିର ଭିଡ଼ିଓରେ ମୁଇଁ ବତାବି କି ତୁମେ ମାନେ ଡ୍ରିମ୍ ଏକ୍ସ ଫିଲ୍ମର ଯେତେ ଥମ୍ବନେଲ୍ ବାକି ତୁମେ କେନ୍ତେ ବନେଇ ପାରବ ନିଜର ଫୋନ୍ରେ ହିଁ। ଇ ସବୁ ଯେତେ ବି ଥମ୍ବନେଲ୍ ମାନେ ଦେଖିପାରୁଛ, ସେ ସବୁ ମୁଇଁ ହିଁ ବନେଇଥିଲି ନିଜର ଫୋନ୍ରେ ହିଁ। ତ ମୁଇଁ ବନେଇ ପାରୁଛେ ମାନେ ତୁମେ ମାନେ ବି ବନେଇ ପାରବ। ତ ଚାଲ ମୋବାଇଲର ସ୍କ୍ରିନ୍କେ, ଆଉ ମୁଇଁ ବତଉଛେଁ। ମୋବାଇଲର ସ୍କ୍ରିନ୍କେ ଯିବାର ଆଗରୁ ମୁଇଁ ବତେଇ ଦଉଛେଁ, ଇଟା ହଉଛେ PSC app, ଯେନ୍ଟା କି ତୁମେ ମାନେ ପ୍ଲେ ଷ୍ଟୋରରେ ସର୍ଚ୍ଚ ମାରଲେ ନି ଆସେ। ସେଟାକେ ତୁମେ କ୍ରୋମ୍ରୁ ଡାଉନଲୋଡ୍ କରବ। ଆଉ ଯଦି ଯେ ଡାଉନଲୋଡ୍ କରି ନି ପାରୁଛ, ଯଦି ଡାଉନଲୋଡ୍ କରି ନି ପାରୁଛ ବେଲେ ମତେ ଟେଲିଗ୍ରାମରେ ମେସେଜ୍ କରବ, ମୁଇଁ ତୁମକେ ଲିଙ୍କ୍ ପଠେଇଦେବି। ଆଉ ଚାଲ ମୋବାଇଲର ସ୍କ୍ରିନ୍କେ, ଆଉ ମୁଇଁ ବତଉଛେଁ କେନ୍ତା କେନ୍ତା ବନାବାର ଅଛି ଯେ। ଚାଲ। ତ ହେ ଗାଇସ୍, ତ ଦେଖିପାରୁଥିବ ମୁଇଁ ଆପ୍କେ ପଲେଇ ଆଇଲି। ତ ଆପ୍ରେ ଯେତେବେଲେ ତୁମେ ଆଇବ, ତ ତୁମକେ କିଛି ଇ ଟାଇପ୍ର ବ୍ଲାଙ୍କ ଗୁଟେ ପଲେଇ ଆଇବା। ତ ସେତାର ବାଦ ତୁମେ କାଁ କରବ, ଇ ଏଣ୍ଡ ବାଲା ଯେନ୍ ଅପସନ୍ ଅଛେ, ସେନେ ଯାଇକରା ଫିଲ୍ ଆଣ୍ଡ ଷ୍ଟ୍ରୋକ୍ ନେକେ ଯାଇକରା ତୁମେ ସେଟାକେ ହ୍ୱାଇଟ୍ରେ କରିଦେବ। ହ୍ୱାଇଟ୍ରେ ଯେତେବେଲେ କଲା ବାଦ ତୁମେ ଇତାର ଉପରେ ଗୁଟେ ବ୍ୟାକଗ୍ରାଉଣ୍ଡଟେ ଗୁଟେ ଆଡ଼୍ କରି ଲାଗ୍ବା। ତ ବ୍ୟାକଗ୍ରାଉଣ୍ଡଟା ମୁଇଁ ଦେଖ ଆଡ଼୍ କରିଦେଇଛେଁ, ଇଟା ବ୍ୟାକଗ୍ରାଉଣ୍ଡ ଆଡ଼୍ କରିଦେଲି। କାଏଁଥିଲାଗି କି ଇଟା ରାଜମିସ୍ତ୍ରୀ ଉପରେ ଥିଲା, ତ ସେଥିର୍ଲାଗି ରାଜମିସ୍ତ୍ରୀ ବାଗିର୍ ଗୁଟେ ୱାଇଫ୍ଟେ ଗୁଟେ ଆଏବା କହିକିନା ମୁଇଁ ଇ ଟାଇପ୍ର ବ୍ୟାକଗ୍ରାଉଣ୍ଡଟା ନେଇଗଲି। ତାର୍ ବାଦ ତୁମେ କାଁ କରବ, ଇତାର୍ ସିଲେକ୍ସନ୍ ଟୁଲ୍ ନେଇକରା ତୁମେ ଯେତେବେଲେ ସିଲେକ୍ଟ କରିଦେବ, ଆଉ ଯେନ୍ ପେନ୍ସିଲ୍ ବାଲା ଅପସନ୍ ଯାଇକରା ଏକ୍ସଟ୍ରାକ୍ଟ କରିଦେବ, ଆଉ ତାର୍ ବାହାରେ ଯେତେ ଜିନିଷ୍ ଥିବା ସବୁ କଟିଯିବା। ତ ଜାନଲ କି ମୁଇଁ ଇଟା କେନ୍ତେ ବନେଇଥିବି ଯେ, ଦେଖ ମୁଇଁ ଇଟା କେନ୍ତେ ବନେଇଥିଲି ଯେ ଦେଖ। ତ ଇ ଟାଇପ୍ର କିଛି କରିଦେବ, ଆଉ ଇଟାକେ ଟିକେ ତଲକେ ଆନିକୁରା ତୁମେ ଏକ୍ସଟ୍ରାକ୍ଟ ଯେତେବେଲେ କରିଦେବ, ତାର୍ ବାହାରେ ଯେତେ ଥିବା ସବୁ କଟିଯିବା, ବେଲେ ତୁମର ତଲର୍ ଯେନ୍ ଲେୟାରଟା ହ୍ୱାଇଟ୍ କଲର୍ ଅଛେ ସେଟା ଦିଶିଯିବା। ତ ସେନ୍ତେ ହିଁ ମୁଇଁ ବନେଇଥିଲି ଇଟାକେ। ତ ଦେଖଲ କେନ୍ତା ବନାଲା ହେଇଥିଲା। ତାର୍ ବାଦ ତୁମର ଯେତେ କ୍ୟାରେକ୍ଟର ଅଛନ୍ ସେମାନକେ ତୁମେ ଆଡ଼୍ କରି ବସବ। ଯେନ୍ତେ କି ଇଗୁରା ଦେଖିପାରୁଥିବ, ଦାଦାଙ୍କର ଫଟୋ ଅଛେ, ଇ ଦିଦି ଘରର ଫଟୋଟା ଅଛେ, ଆହୁରି ବି ଅଛନ୍, ଯେତେ କ୍ୟାରେକ୍ଟର ଗୁଡ଼ା ଅଛନ୍ ସବକର୍ଟା ତୁମେ ଆଡ଼୍ କରିଦେବ। ଆଉ ଦେଖବ ତୁମ ଆଲାଇନମେଣ୍ଟ କେନ୍ତେ ଅଛେ ଯେ, କେନ୍ତେ ଭଲସେ ଦିଶବା କହିକରା ତୁମେ ଏନ୍ତେ ଆଡ଼୍ କରିଦେଲ। ଆଉ ଇତାର୍ ମୁଇଁ ବ୍ୟାକଗ୍ରାଉଣ୍ଡ କେନ୍ତେ ରିମୁଭ୍ କରିଛେଁ କହିଲେ, କେନ୍ସି ବି ୱେବସାଇଟ୍ ଥି ପଲେଇ ଯିବ ତୁମେ, BG remover ଅଛେ, remover.in ଅଛେ, ସେନୁକା ତୁମେ ବ୍ୟାକଗ୍ରାଉଣ୍ଡ ରିମୁଭ୍ କରିପାରବ। ତାର୍ ବାଦ ମୁଇଁ ଲୋଗୋ ଫୋଗୋ ଗୁରା ଇ ସବୁ ଆଡ଼୍ କରିଦେଲି। ଆଡ଼୍ କଲା ବାଦ ମେନ୍ କାମ୍ ହଉଛେ ଇତାର୍ ଇ ଟେକ୍ସଟ ଲେଖବାର୍। ତ ମୁଇଁ ଟେକ୍ସଟ କେନ୍ତେ ଲେଖିଥିଲି ସେଟା ମୁଇଁ ଆଗେ ବତଉଛେଁ ଦେଖ। ଆଉ ଇ ଗ୍ଲୋଟା ମୁଇଁ କେନ୍ତେ ବନେଇଥିଲି ଯେ ସେଟା ପହଲେ ବତେଇ ଦଉଛେଁ। ଗ୍ଲୋ ବନାବାର୍ ଲାଗି ହେଲେ ତୁମକେ କାଣା କରି ଲାଗ୍ବା, ମୁଇଁ ପହଲେ ଦେଖ ବତେଇ ଦଉଛେଁ ଇ ଗ୍ଲୋଟା କେନ୍ତେ ବନେଇଥିଲି ଯେ। ଏଟାକେ ମୁଇଁ ଅଫ୍ କରି ଦଉଛେଁ। ଆଉ ତାପରେ ଗୁଟେ ଏମ୍ପ୍ଟି ଲେୟାରଟେ ନେଇଯିବ। ଏମ୍ପ୍ଟି ଲେୟାରଟେ କେନ୍ତେ ନେବ? ପ୍ଲସ୍ ବାଲା ଅପସନ୍କେ ଦାବ। ପ୍ଲସ୍ ବାଲା ଅପସନ୍କେ ଯେତେବେଲେ ଦାବ, ତ ତୁମକେ ଏମ୍ପ୍ଟି ବାଲା ଅପସନ୍ ଆଇବା, ଏମ୍ପ୍ଟିକେ ଦବେଇ ଦବ। ଏମ୍ପ୍ଟି ଦବାଲା ବାଦ ତୁମେ ବ୍ରସ୍ ବାଲା ଟୁଲ୍ ନେକେ ପଲେଇ ଯିବ। ବ୍ରସ୍ ବାଲା ଟୁଲ୍ ଇନେ ଅଛେ। ଆଉ ଦେଖ ମୁଇଁ ଏଖେନ୍ ଇଟା ବତଉଛେଁ, ଦେଖ ଏଖେନ୍ ଇ କଲର୍ ଅଛେ, ଏଖେନ୍ ଇଟା ଛୋଟ୍ ଅଛେ ବ୍ରସ୍ଟା। ତ ବ୍ରସ୍ ନେକେ ଅପସନ୍ ନେକେ ଯାଇକରା ଏଟାକେ ସାଇଜ୍କେ ତୁମେ ବଡ଼ କରିଦେବ। ଆଉ ଦେଖ ଏଟାକେ ମୁଇଁ ଯେତେବେଲେ ଘାରି ଦେଲି ତ କେନ୍ତା ଦିଶୁଛେ। ତାପରେ ଏଟାକେ ଲିନିୟର ଆଡଜଷ୍ଟ କରିଦେବ। ତାପରେ ଏଫେକ୍ଟସ୍ ନେକେ ଯାଇକରା ଗସିଆନ୍ ବ୍ଲର୍କେ ଅନ୍ କରିକରା ବଢ଼େଇ ଦେବ ବେଲେ ଦେଖ କେନ୍ତେ ଲାଇଟନିଂ ବାଲା ଗୁଟେ ପଲେଇ ଆଇଛେ। ସେଟାକେ ତୁମେ ମୁଭ୍ ଟୁଲ୍ ନେକେ ନେଇ ଯାଇକରା ସେଟାକେ ବଡ଼ ସାନ୍ କରିକରା ତୁମେ ଆଡଜଷ୍ଟ କରିପାରବ ଏନ୍ତେ ଲାଇଟନିଂ ବାଲା ହିସାବ ଥି। ତ ଦେଖ କେତେ ବଢ଼ିଆ, ତୁମେ ବି ୟେଲୋ କଲର୍ ଦେଇକରା ଏନ୍ତେ ବନେଇ ପାରବ, ହେନ୍ତେ ହିଁ ବନାଲା ହେଇଥିଲା ଏଟା। ମେନ୍ କାମ୍ ହେଲା ଏଥେ ଟେକ୍ସଟ ଲେଖବାର୍। ତ ଟେକ୍ସଟଟା ମୁଇଁ କେନ୍ତା ଲେଖିଥିଲି ସେଟା ବତେଇ ଦଉଛେଁ। ଟେକ୍ସଟ ଲାଗି ଲେଖବାର୍ ଲାଗି ହେଲେ ତୁମକେ ପହଲେ ଟେକ୍ସଟଟା ଆଡ଼୍ କରି ଲାଗ୍ବା। ତ ଟେକ୍ସଟଟା କେନେ ଲେଖବ? ଟେକ୍ସଟଟା ଇନେ ଲେଖବ ହେଲେ କିନି ବହୁତ ଭଲ୍ ନି ହୁଏ, କାଏଁଥିଲାଗି PSC ରେ ଟେକ୍ସଟ ବାଲା ଏତେ ଅପସନ୍ ନିନ। ତ କାଁ ହେବା କି ତୁମେ ପହଲେ ପିକ୍ସେଲ୍ ଲ୍ୟାବ୍ରେ ଏଟାକେ ଲେଖିକରା ଆଡ଼୍ କରିଦେବ ପିକ୍ସେଲ୍ ଲ୍ୟାବ୍ ନୁ। ଯେନ୍ଟାକି ଦେଖିପାରୁଥିବ ମୁଇଁ ବହୁତ କିଛି ଟେକ୍ସଟ ଲେଖିଛେଁ। ତ ଏଇଟାକେ ମୁଇଁ ଏକ୍ଜାମ୍ପଲ୍ ଏଇ ରସିଆ ବରଫ ବାଲାକେ ଏଇଟାକେ ମୁଇଁ ଟେକ୍ସଟ ଭାବିକରା ଆନି ପକାଲି। ଆଉ ଏଟାକେ ମୁଇଁ ରାଜମିସ୍ତ୍ରୀ ବାଗି ଟେକ୍ସଟ କେନ୍ତେ ବନାବାର ଅଛି ଯେ ମୁଇଁ ବତଉଛେଁ ଦେଖ। ପହଲାର କଥା ଏଟାକେ ତୁମେ ସିଲେକ୍ଟ ପିକ୍ସେଲ୍ କରିଦେବ, ନିହେଲେ ଯାଣା ବି ତୁମେ କରବ ଅଲଗା ହେଇଯିବା। ତ ସେଥିର୍ଲାଗି ସିଲେକ୍ଟ ପିକ୍ସେଲ୍ କରିଦେଲ। ତାର୍ ବାଦ ତୁମେ ଗ୍ରେଡ଼ିଏଣ୍ଟ ନେକେ ପଲେଇ ଯିବ। ଏଟା ଦେଖ ବ୍ଲୁ ବାଲା ଅଛେ, ତ ଗ୍ରେଡ଼ିଏଣ୍ଟ ବାଲା ବ୍ଲୁ ବାଲା ଅଛେ, ଦେଖ ମୋରଟା ସେଭ୍ ହେଇକରା ଅଛେ। ତ ଏନ୍ତେ ବନେଇ ପକାବ ଗ୍ରେଡ଼ିଏଣ୍ଟ ଗୁଟେ ବ୍ଲୁ ବାଲା। ଆଉ ବନେଇ ସାରିଲା ବାଦ କାଁ କରବ, ତୁମେ ଆଉ ଗୁଟେ ଏମ୍ପ୍ଟି ଲେୟାରଟେ ନେବ, ଯେନ୍ଟାକି ଧୋବ୍ କଲର୍ ଷ୍ଟ୍ରୋକ୍ଟେ ଅଛେ, ଧୋବ୍ କଲର୍ର, ମାନେ ହ୍ୱାଇଟ୍ କଲର୍ର। ତ ତ ସେଟା କେନ୍ତା ବନାବାର ଅଛି? ତ ପହଲେ ସିଲେକ୍ଟ କରିଦେଲ, ଆଉ ତାର୍ ବାଦ ଟ୍ରାନ୍ସଫର୍ମ ନିକେ ପଲେଇଯିବ। ଟ୍ରାନ୍ସଫର୍ମ କରି କରି ବଢ଼େଇ ଦେଲ ଟିକେ ବାକି, ଯେତ୍କି ବଢ଼ାବାର କଥା ତୁମକେ। ଓ ହେଇଥିନ ମୁଇଁ କରିଦେଲି। ଇଟାକେ ତୁମେ କରବ, ଯେନ୍ ଏମ୍ପ୍ଟି ଲେୟାର୍ ଅଛି, ଟ୍ରାନ୍ସଫର୍ମ କରିଦେଲ, ବଢ଼େଇଦେଲ, ଆଉ ତାର୍ ବାଦ ସେଟାକେ ତଲକେ ଆନିକରା ହ୍ୱାଇଟ୍ କଲର୍ କରିଦେବ। ସେଟାକେ ତଲକେ ଆନିକରା ତୁମେ ଏଣ୍ଡ ନେକେ ଯାଇକରା, ଫିଲ୍ ଆଣ୍ଡ ଷ୍ଟ୍ରୋକ୍ ଯାଇକରା ହ୍ୱାଇଟ୍ କଲର୍ କରିଦେବ। ଦେଖ, ଟିକେ ଟିକେ ବନି ବସଲାନ, କେନ୍ତା ବନଲା ହେଇଛେ। ଏଇଥି ଅଛେ, ସେଡୋଟା ଅଛେ, ସେଡୋଟା ଦେଇଲାମା। ପହଲେ ଏଇଟାକେ ମର୍ଜ ଡାଉନ୍ କରିଦଉ। ଉପରଟା ସିଲେକ୍ଟ କରିକରା ତୁମେ ଏଇଟାକେ ମର୍ଜ ଡାଉନ୍ କରିଦେଲ। ମର୍ଜ ଡାଉନ୍ କରଲା ବାଦ ଦେଖିପାରୁଥିବ, ଏଫେକ୍ଟସ ନେକେ ଯିବ। ଏଫେକ୍ଟସ ନେକେ ଯେତେବେଳେ ପଲେଇଯିବ, ଡ୍ରପ୍ ସେଡୋ ଅଛେ। ଡ୍ରପ୍ ସେଡୋ ନେକେ ଯାଇକରା ତୁମେ ବ୍ଲର୍କେ 0 କରିଦେବ। ବ୍ଲର୍କେ ଯେତେବେଳେ 0 କରିଦେବ, ତାରପରେ ତଲେ ଯିବ, ଡିଷ୍ଟାନ୍ସଟା ଅଛେ, ଡିଷ୍ଟାନ୍ସଟା ତୁମେ ଯେତେ ତୁମର ହିସାବ ଥି ଦେଇଦେବ। ଆଉ ଦେଖ, ସେମ୍ ଟୁ ସେମ୍ ବନିଗଲା। ଆଉ କାଣା ହେଇ ଦରକାର? ତ ଏନ୍ତା ହିଁ ବନେଇ ପାରବ ତୁମର ମୋବାଇଲରେ। ଆଉ ଲାଇଟ୍ ରୁମ୍ ନେକେ ଯାଇକରା ଟିକେ ବେଶୀ ଆଡ଼ଜଷ୍ଟ କରିଦେବ, ଆଉ ତୁମର ବି ବନିଯିବା ଥମ୍ବନେଲ୍ ବିଲକୁଲ ଇ ଟାଇପ୍ର। ଆଉ ଇତାର ଭ୍ୟୁଜ୍ ଅଛେ, 8 ଲାଖ ପ୍ଲସ୍ ଭ୍ୟୁଜ୍ ହେଇଗଲାନ, ଯେନ୍ଟାକି ମୁଇଁ ବନେଇଥିଲି ନିଜର ଫୋନ୍ରେ ହିଁ। ତୁମେମାନେ ବି ବନେଇ କରି ଆରାମସେ କମେଇ ପାରବ କିଛି କିଛି। ତ ରହୁଛେଁ ଭିଡ଼ିଓରେ ହେତ୍କି। ଆଉ ଭିଡ଼ିଓଟା ଭଲ୍ ଲାଗିଛେ ହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ। ଆଉ ରହୁଛେଁ, ଜୟ ମା ସମଲେଇ।